ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଜିର ନୂଆ ବ୍ଲଗ୍ ଭିଡ଼ିଓକେ ଆପଣମାନକୁ ସ୍ୱାଗତ କରୁଛେଁ। ଆଉ ଇ ଭିଡ଼ିଓଟା ଥିଲା 14 ତାରିଖର ଭିଡ଼ିଓ। ତ ଆପଣମାନେ ଦେଖୁଥିବେ, ଗୁଟେ ମାନେ ଛୋଟ କୁଡ଼ିଆରେ ମା ଦୁର୍ଗାଙ୍କର ମୂର୍ତ୍ତି ରଖିକରି ସେନ ପୂଜା କରାହଉଛେ। ତ ଇଟା ନୁହେଁ କି ଖାଲି ବଡ଼ ସାଜସଜ୍ଜାରେ ମା ଦୁର୍ଗା ପୂଜା ପାଏସନ୍, ଝାଟିକାଟି କୁଡ଼ିଆ ଛପର ଘରରେ ବି ମା ଦୁର୍ଗା କେନ୍ତା ହିସାବେ ପୂଜା ପାଉଥିଲେ, ସେ ଭିଡ଼ିଓଟା ମୁଇଁ ଇଟା ସୁଟ୍ କରିଛେଁ। ତ ଇ ଭିଡ଼ିଓଟା ଥିଲା ଅମ୍ବାଭନା ବ୍ଲକ୍ ଦୁଆରୀ କାଶୀପାଲିର ମଝିରେ ଇଟା ମାନେ ଗୁଟେ ଦୁର୍ଗା ପୂଜାଟେ ହଉଥିଲା, ସେଟା ଫିର୍ ଛପର ଘରେ। ତ ଆପଣମାନକୁ ବହୁତ ସାରା ଜିନିଷ୍ ତ ଦେଖେଇ ନାଇଁ ପାରି, ଟିକେ ଟିକେ ସୁଟ୍ କରିଛେଁ ଆଉ ଦେଖେଇଛେଁ। ତ କୀର୍ତ୍ତନଟା ଆପଣମାନେ ଏନ୍ଜୟ କରୁନ୍। ପତିତ ପାବନ ପ୍ରଭୁ ପତିତ ତାରଣ, ପତିତ ପାବନ ପ୍ରଭୁ ପତିତ ତାରଣ, ଯଶୋଦା ନନ୍ଦନ ଚନ୍ଦା ଚରଣ ବଲି ଶରଣ, ଚନ୍ଦା ଚରଣେ ବଲି ଶରଣ, ଚନ୍ଦା ଚରଣ, ଚନ୍ଦା ଚରଣ, ଚନ୍ଦା ଚରଣେ ବଲି ଶରଣ। ଚନ୍ଦା ଚରଣ, ଚନ୍ଦା ଚରଣ, ଚନ୍ଦା ଚରଣ। କୀର୍ତ୍ତନ ତ ହଉଥିଲା, ତାର୍ ସାଙ୍ଗେ ସାଙ୍ଗେ ସେ ଜାଗାରେ ଅନ୍ନକୂଟ ବି ଦିଆ ହଉଥିଲା। ତ ସମସ୍ତେ ଖାଇ ଖାଇକରି ଯାଉଥିଲେ। ତ ଏନ୍ତା ଅନ୍ନକୂଟ ତ ଦିଆ ହେଲେ ସମସ୍ତେ ଖାଏସନ୍ ପ୍ରସାଦ, କେଉ କିଏ ନାଇଁ ଖାଏବା। ତ ଇନୁ ଭାଇମାନେ ସବଜି କାଟୁଥିଲେ, ତ ସେମାନେ ମତେ ସବୁ ସବସ୍କ୍ରାଇବ୍ କରିଛନ୍। ତ ଆମେ ଭିଡ଼ିଓରେ ଆସ୍ମୁ ନାନୀ, ଆମକୁ ଟିକେ ସୁଟ୍ କର କହେଲେ, ତ ମୁଇଁ ତାଙ୍କର୍ କାମକେ ଟିକେ ସୁଟ୍ କରିକିରି ଆପଣମାନଙ୍କୁ ଦେଖେଇ ନେଇଛେଁ। ଆଉ ଦେଖୁନ୍, ମାନେ ଇ ଜାଗାରେ ଭାତ୍ ବି ବସା ହେଇଥିଲା, ମାନେ ଭାତ୍ ଆଉ ଡାଲମା କରା ହଉଥିଲା। ତ ସବୁ ଆଡ଼େ ଟିକେ ଟିକେ ମୁଇଁ ସୁଟ୍ କରିଦେଇଛେଁ। ର ପିଇମି, ରଣା ହେଲା। ଏତ୍କି ହିଁ ଥିଲା ମୋର୍ ଇ ଭିଡ଼ିଓଟା। ଆଉ ଆପଣମାନଙ୍କୁ କେନ୍ତା ଲାଗଲା, କମେଣ୍ଟ କରିକିରି ନିଶ୍ଚୟ ଜଣାବେ। ଆଉ ଯଦି ଚ୍ୟାନେଲ୍ରେ ନୂଆ ଆସିଛନ୍ ବେଲେ ପ୍ଲିଜ୍ ସବସ୍କ୍ରାଇବ୍ ଟେ କରିନେବେ। ଆଉ ବହୁତ ସାରା ଭିଡ଼ିଓ ଅଛେ ଯେନ୍ଟା କି ଆପଣମାନେ ଦେଖିପାରବେ। ଆଉ ତାର୍ ସାଙ୍ଗେ ସାଙ୍ଗେ ପାଖେ ଥିବା ବେଲ୍ ଆଇକନ୍କେ ଦବେଇ ନେବେ, ଯାହାଦ୍ୱାରା କି ନୋଟିଫିକେସନ୍ଟା ଆପଣମାନେ ଫାଷ୍ଟ ପାଇଯିବେ। ରହିଲି, ଜୁହାର, ଜୟ ମା ସମଲେଇ।